ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ଜୁହାର। ମୁଇଁ କୁନି ସ୍ୱାଗତ କରୁଛେଁ ଆପଣମାନକୁ ଆମ ଚ୍ୟାନେଲ୍ କୁନି ସମ୍ବଲପୁରୀ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ କିନି ମୁଇଁ ନ ଅଛେଁ କଲଗାପଲ୍ଲୀ ନ। ତ ନି ଯିବା ତାଲି ସେନ୍କେ। ଆଉ କିନି ଇଟା ମୁଇଁ ଗାଧି ପାଧି କରି ପୁରା ରେଡି ହେଇଯାଇଛେଁ। ଆଉ ଆଜି ଦିନ ହଉଛେ ବୁଧବାର। ତ ଦେଖୁନ୍, ଏଟା କିନି ମୁଇଁ ଆମର୍ ବାରି ଆଡ଼େ ଆସିଛେଁ। ତ ଯାଇନି ପରଭାତି କହେଲା, ଯା ମୋବାଇଲ୍ ଆନବୁ, ସୁଟିଂ କରବୁ ବୋଲି କହେଲା, ବଢ଼ଲ୍ ଗଛ୍ କି ଚଢ଼ିଛେ, ତ ସେଥିର୍ ଲାଗି ଦେଖୁନ୍ ସେ ବଢ଼ଲ୍ ତୁଲୁଛେ। ବୁଲୁ ବି ସିଆଡ଼େ ଥିଲା, ବାକି ଇଆଡ଼େ କିନି ନି ଦିଶତି। ଗଛ୍ କେ ଚଢ଼ି ଗଲି। ବୁଲୁ କେନ୍ ଗଲା ସେ? କେଜି? ବୁଲୁ? ଖୋ, କଇଁସି ବଢ଼ଲ୍ କାଁ କରମି ମୁଇଁ? କଇଁସିଟା ଏଟା। ଗଛ୍ ପୋଚା ଗୁଟେ ଦେ ମତେ। କେଇଛି? ଛି ରେ, ମୁଇଁ ହେନଟା ନି ଖାଏଁ ପକଲାଟା। ଦେ ନୂଆଟା ଦେ, ଉପରଟା ଗଛ୍ ଉପରଟା। ହେ ଆଗେ ପକା ରେ। ମାୟା ସବୁ ତୁଲି ନେଇଛନ୍ ଇଆଡ଼ୁ ବାଟ୍ କରି କରି ଯା। ତୁଇ ବି ଆସୁ ତ। ତ ଇଟା ଦେଖୁନ୍, ମୁଇଁ କିନି ଆମର୍ ଗଛର୍ ବଢ଼ଲ୍ ତୁଲିଛେଁ, ପୁରା ବହୁତ୍ ପୁରା ଖରେଇ ଥିଲା, ତ ହେଥିର୍ ଲାଗି। ଇଟା ଦେଖୁନ୍, ବହୁତ୍ କିନି ଫଲିଥିଲା ତଲି, ମୁଇଁ ଇଟା ଦୁଇଟା ନ ତୁଲଲି। ଇଟା ପହେଲା ଗୁଟେ ତୁଲିଛେଁ। ଆଉ ଇଟା ଦେଖୁନ୍ ଦୁଇଟା, ବହୁତ୍ ଅଛେ, ପରେ ତୁଲମି ହେତ୍କେ। ଦେଖୁନ୍, ଖରେଇଛେ ତାହେଲେ ବହୁତ୍। ଛୋଟ୍ ଗଛ୍ ବଏଲେ କାଁ କରବେ, ପୁରା ବହୁତ୍ ବଢ଼ଲ୍ ଅଛେ। ଆଉ ବହୁତ୍ କିନି ପଚିଗଲା, ଆମେ ଖେଇ ବି ସାରଲୁନ। ଦେଖୁନ୍ କେନ୍ତା ଖରେଇଛେ ଯେ। ତ ଦେଖୁନ୍, ଆସଲି ଆଉ କିନି ଇଟା ମୁଇଁ ରନ୍ଧା ବଢ଼ା କରୁଛେଁ। ତ ଇଟା ଝୁରି ପାତଲଘଣ୍ଟା ହେଣ୍ଡୁଆ, ଆଉ ଇଟା ଦେଖୁନ୍ ଅମୃତଭଣ୍ଡା ତରକାରୀ। ଏଥି କିନି ଅମୃତଭଣ୍ଡା, ଚନା, ଆଲୁ, ବାଇଗନ୍ ଦିଆ ହେଇଛେ, ବହୁତ ହି ପୁରା ବଢ଼ିଆ ଲାଗ୍ସି। ଦେଖୁନ୍ ବୁଲୁ ଆଉ ପରଭାତି ଇଏ। ସିଆଡ଼େ କିନି ପରଭାତି ଆଉ ଇଆଡ଼େ କିନି ବୁଲୁ, ତାର୍ ନାଁ ସଙ୍ଗୀତା ହେ, ଯେ ତାକେ ବୁଲୁ ବୋଲି ଡାକସନ୍। ଅନ୍ଧାର ଦିଶୁଛି। କିଆଁ ଲୁକିଛେ ରେ? ଦେଖୁନ୍ ପରଭାତି ଆଉ ବୁଲୁ। ଲାୟା କାଁ ହଉଛୁ? ତୁଇ ଦିଶୁନି। ଡର ଲାଗଲା ନୁ ପୁରା। ଦେଖ, ଦେଖ, ଦେଖ। ସୁଶୀଲାବତୀ, ସୁଶୀଲା। କାଗଜ ଅଛି, କାଗଜ ଅଛି, ଠିକ୍? କହ ରେ କାଣା? ଠିକ୍। ଦେଖ, ଏଟା କିନି ସଭେ ବୁଲି ଆସିଛନ୍ ଆଉ ଭିଡିଓ ବନାବୁ ବୋଇଲେ। ନା ଗା? କାଁ ଭିଡିଓ? କାଗଜ ଅଛି, ଫିକବୁ ଯା ତୁଇ। ଯା ରେ ଫିକବୁ ଯା। କିଆଁ ଥୁକଲୁ ରେ, ଗିଲି ଦେଲୁ? ନାଇଁ, ଫିକି ଦେଲୁ। ଦେଖୁନ୍, ପରଭାତିର୍ ଏକ୍ଜାମ୍ ଅଛେ ଯେ ପଢୁଛେ। କାଁ ପଢୁଛେ ସେ? ସାହିତ୍ୟ, କାଲକେ ସାହିତ୍ୟ ଏକ୍ଜାମ୍ ହେଲା। ଆଉ ଆଜିକା କାଁ ହେଲା? ଆଜିକା ଇଂରାଜୀ। ଇଂରାଜୀ। ତୁଇ କାଁ କରୁଛୁ? ତୁ ବଢ଼ଲ୍ ଖାଉଛୁ। ଦେଖୁନ୍, ପରଭାତି ପଢୁଛେ। ନା ଗା? ଏକ୍ଜାମ୍ ଅଛେ କାଲିକା, ଆଉ ଆଜିକା ହେଲା ଇଂଲିଶ। ଆଉ ହେଟା କିନି ପରଭାତି କିନି ପଢୁଥିଲା, ମୋର୍ ମୋବାଇଲ୍ ଥି କିନି କାଣା ସର୍ଚ୍ଚ ମାରି ଦେଖୁଥିଲା ଆନ୍ସର୍ ମାନେ ସବୁ। ପରଭାତି କପି କରୁଛେ। ନି କରବାର୍ କପି, ପଢୁଛେଁ ଯେ କାଲକେ ସୋର୍ ଲାଗବା ସାହିତ୍ୟ। ଆଉ ଆମର୍ ଘରକେ କିନି ସମସ୍ତେ କିନି ଆଉଥିସନ୍ ବୁଲି, ଛୁଆମାନେ ବି ସବୁବେଲେ। ତ ଯେତେବେଲେ ଯେନ୍ତା ମୁଇଁ ଟାଇମ୍ ମିଲେ କିନି ଭିଡିଓ ବନେଇ ଦେସି, ନି ହେଲେ ତ ନି ବି ବନାଏ। ଆଉ କିନି ବୁଲି ଆଇଲେ ବହୁତ ହି ପୁରା ବଢ଼ିଆ ଲାଗ୍ସି, ଆମେ ଫୁଲ୍ ମଜ୍ ମସ୍ତି କରସୁଁ ଖେଚ ହେଇକରି। ତ ହେନ୍ତା ଏ। ତ ଏଇଟା ଥିଲା ଆପଣମାନଙ୍କର ଲାଗି ଛୋଟିନ ଭିଡିଓ। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଭିଡିଓକେ ଲାଇକ୍ କରବେ, ସେୟାର କରବେ। ଆଉ ମୋ ଚ୍ୟାନେଲ୍ରେ ଯେନ୍ ମାନେ ବି ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିଦେବେ, ତାର ପାଖେ ଥିବା ବେଲ୍ ଆଇକନ୍କେ ବି ପ୍ରେସ୍ କରିଦେବେ, ଯେ ମୁଇଁ ଯେନ୍ ବି ନୂଆ ଭିଡିଓ ଛାଡ଼ଲେ ଆପଣମାନଙ୍କ ନିକେ ପହଲା ନୋଟିଫିକେସନ୍ ପହଞ୍ଚିବା। ଆପଣମାନେ ପହଲା ମୋର୍ ଭିଡିଓକେ ଦେଖିପାରବେ। ଆଉ କିନି କମେଣ୍ଟ କରବାଟା ବିଲକୁଲ ବି ନି ଭୁଲବେ। ତ ଏଇନା ମୁଇଁ ରହୁଛେ, ଫେର୍ ଗୁଟେ ଆପଣମାନଙ୍କର ଲାଗି ନିକଟ ଆସ୍ମି ନୂଆ ଭିଡ଼ିଓଟେ। ସେତେବେଲେ ତ ରହୁଛେ, ବାଏ ବାଏ, thank you all. ଜୟ ମା ସମଲେଇ, ଜୟ କୋଶଲ।